ନମସ୍କାର, ଜୟ ଜଗନ୍ନାଥ, ଆଉ ସମସ୍ତଙ୍କୁ ସ୍ୱାଗତ କରୁଛି ଆହୁରି ଏକ ମୋର ନୂଆ ଫ୍ରେଶ୍ ଭିଡ଼ିଓରେ। ଆଜି ମୁଁ ବର୍ତ୍ତମାନ ପହଞ୍ଚି ଯାଇଛି ଆମ ତିଣ୍ଡିଗୁଡ଼ାରେ। ତାପରେ ଆଜି ଆମେ ଯିବୁ ଆମ ନରଣପୁରିଆ କଳାହାଣ୍ଡିଆ ନନା ହେବ, ତାଙ୍କୁ ସ୍ୱାଗତ ଜଣାଇବା ପାଇଁ ଆମେ ଯାଉଛୁ। ତାପରେ ମୁଁ ବର୍ତ୍ତମାନ ଅଛି, ଦେଖିପାରୁଥିବେ, ଏଇଟା ଯୋଉଠି ଆମର ସିମଲିଗୁଡ଼ା ଜଗନ୍ନାଥ ମନ୍ଦିର ଅଛି, ଦେଖିପାରୁଥିବେ। ତ ବହୁତ ଖୁସି ଲାଗିଲା ଆମର ସିମଲିଗୁଡ଼ାକୁ, ଆମର କୋରାପୁଟକୁ ୱେଲକମ୍। ଆଉ ଆଜି ଏନ୍ଜୟ କରିବା, ଓକେ? ଆଉ ସବୁ ଆମର ୟୁଟ୍ୟୁବର, ଏଇଟା ସବୁ ଗୋଟେ ଗୋଟେ ୟୁଟ୍ୟୁବର ମାନେ। ଏ ଅଛନ୍ତି ଆମର ଜଗା ରାଇଡର, ଏ ଅଛନ୍ତି ଆମର ବିଷ୍ଣୁ, ଏ ଅଛନ୍ତି ଆମର, ହଁ, ଏ ଅଛନ୍ତି ଆମର ଯିଏକି ଆମର ସାଗର ସାଗର ଟ୍ରାଭେଲର, ସରି। ଆଉ ଆମର ଜଣେ ଅଛନ୍ତି, ଆଉ ଭୁଲି ଯାଉଛନ୍ତି। ନମସ୍କାର, ଜୟ ଜଗନ୍ନାଥ, ଆଉ ସମସ୍ତଙ୍କୁ ସ୍ୱାଗତ ଆହୁରି ଗୋଟେ ମୋର ନୂଆ ଫ୍ରେଶ୍ ଭିଡ଼ିଓରେ। ଆଜି ମୁଁ ଦେଖାଇବି ତମକୁ କେମିତି ବାଇକ୍ ଲଗେ, ଯେମିତିକି ବାଇକ୍ ଲଗେ କିନ୍ଦ୍ରେବାଟ ଦେଖାଇବି, ଯେମିତିକି ରାଇଡ଼ିଂ, ଯେମିତି ପୁରା ଠିଆ ହେଇକିନା ଚଲେଇବାଟା ସବୁ ଦେଖାଇବି ଭିଡ଼ିଓ ମାଧ୍ୟମରେ। ଆର୍ ଦେଖିପାରିଲ ସେନି, ଏଇଟା ଭାରତମାଲା ରାସ୍ତା। ଦେଖିପାରିଲ ସେନି, ମୁଇଁ ତ ସବୁବେଲେ ଟିଭି ଲଗେ ଦେଖତି ରହିଲି, ଏବେ ସାମନା ସାମନି ତୁମକୁ ଦେଖାଇବି କେନ୍ତି ବାଇକାର ଏଟା ହେବାଟା ତୁମକୁ ସବୁ ଦେଖାଇବି, ଆଉ କେନ୍ତି ଗାଡ଼ି ମାରବାଟା। ଏବେ ମୁଇଁ ଯାଉଛି ଦେଖାଇବି, ସେ ପାଖରେ ରାଇଡ଼ିଂ କରୁଛନ୍ତି। अभी मजा आएगा। भाई रे। देख सकते हो भाई साहब। ମତେ ବନ୍ଦ କରି ଭିଡ଼ିଓ ଅଫ୍ କରିଦିଅ। କ୍ୱାଲିଟି ଭଲ ଅଛି। ଆଉ ଟିକେ କ୍ଲିନ୍। ମାନେ ଷ୍ଟପି ମାରବାଟା। ସୋ ଗାଇଜ୍, ଦେଖି ପାରଲା ସାଜି, ମସ୍ତ ଭିଡ଼ିଓ ଲାଗଲାନି। ଯେନ୍ତି ଆମର କଳାହାଣ୍ଡିଆ ରାଇଡର ମାନେ ଆସନ୍ତି, ମସ୍ତ ବଢ଼ିଆ ଲାଗଲାନି। ଆଜି ଆମେ ଭିଡ଼ିଓ ବନାଇବୁ, ତମକୁ ଦେଖାଇବି ଆଜି। ଗାଡ଼ି ସ୍ପିଡ୍ ଥିବ ସେ ଜାଗା। ଯିବାର ହେଲେ ଆଉ ଥରେ ଚଢ଼ିକି ଯିବାର ଅଛି। ସର୍ଟ ଭିଡ଼ିଓ। ହ୍ୟାଲୋ ଭାଇ। ଏବେ ଦେଖିବା କଳାହାଣ୍ଡି କପଲ ଷ୍ଟେଣ୍ଟ। ହଁ ଭାଇ, ମୁଇଁ ଭିଡ଼ିଓରେ ଦେଖୁଥିଲି ଆଉ ବାକି ଟିଭିରେ ଦେଖିଛି, ବାକି ରିଏଲ୍ ଦେଖି ନାହିଁ। ଦେଖୁଥିଲି ଭାଇ, ଆଜି ମୁଁ ତୁମ ସାମ୍ନା ସାମ୍ନି ଦେଖାଇବି କେନ୍ତି ଗାଡ଼ି ଏଟା ପୁରା ଏଟା କରୁଛନ୍ତି। ଟିକେ ସାଇଡ୍ ହୁଅ। ମାରବ ପୁରା ବିଲି। Wow, wow, wow. ବହୁତ ବଢ଼ିଆ, ବହୁତ ବଢ଼ିଆ। ସୋ ଗାଇଜ୍, ଦେଖିପାରିଲ ଆଜିର ଭିଡ଼ିଓ ମସ୍ତ ଇଣ୍ଟରେଷ୍ଟିଂ ହେବ। ମୁଁ ଯଦି ଭିଡ଼ିଓରେ ଦେଖୁଥିଲି, ଆଜି ସାମ୍ନା ସାମ୍ନିରେ ମୁଁ ଭିଡ଼ିଓ ବନାଉଛି, ତୁମକୁ ଦେଖାଇବି ଆମ ୟୁଟ୍ୟୁବ୍ ଲଗେ। ବହୁତ ମଜା ଲାଗୁଛି। ଦେଖିପାରୁଥିବେ, ଏଟା ହଉଛି ସିମଲିଗୁଡ଼ା ଭାରତମାଲା ରାସ୍ତା। 6ଟା ବେଲେ। 6ଟା ବେଲେ। ମୁଁ ଭାବିଲି 6ଟା ବେଲେ କଣ ଚାଷ ଆସିଛି ବୋଧେ। ଦେଖିପାରୁଥିବେ, ଆଜି ମସ୍ତ ମଜା ହଉଛି ଆଜି, ଇଣ୍ଟରେଷ୍ଟିଂ ଭିଡ଼ିଓ। ଓ ଭାଇ, ଦେଖ ଭାଇ, ମାନେ ଏଟା ଓ, ନାଇସ୍, ନାଇସ୍। ଦେଖ, ଦେଖ, ଦେଖ। ଦେଖ, ଦେଖ। ଦେଖ ଭାଇ, ଦେଖ, ଦେଖ। ତାହେଲେ ବହୁତ ବଢ଼ିଆ। ଗାଇଜ୍, ଦେଖିପାରିଲୁ ଆଜି ମସ୍ତ ଇଣ୍ଟରେଷ୍ଟିଂ ଭିଡ଼ିଓ ହେଲାନି। ଆଜି ବହୁତ ମଜା ହବ। ଏ ଗୋଟେ କାମ କରବା। ଆଜି ବହୁତ ମଜା ହେଲାନି। ଆରେ ଦେଖିପାରିଲ ଏଇଟା ଭାରତମାଲା। ସାଇଡ୍ ହୁଅ, ସାଇଡ୍ ହୁଅ, ସାଇଡ୍ ହୁଅ। କହିବ। ପୁରା ଏନ୍ତା ମାନେ ପୁରା ଫ୍ଲେକ୍ସିବଲ୍, ଡରିବା କିଛି ନାଇଁ। ଡରବୁ ନା ହେଲା। ଟାଇଟ୍ ଧରିଥିବି ନା। କୋଉଠି ଧରୁଛ? ପୁରା ଏନ୍ତା ମାନେ ପୁରା ଫ୍ଲେକ୍ସିବଲ୍, ଡରିବା କିଛି ନାଇଁ। ଡରବୁ ନା ହେଲା। ଟାଇଟ୍ ଧରିଥିବି ନା। ତ ଆମର ବଡ଼ ଭାଇ ବସିଛନ୍ତି ଏବେ। ଚାଲ, ଚାଲ, ଚାଲ। ସୋ ଗାଇଜ୍, ଦେଖି ପାରଲ ସେନେ ଆଜିର ଭିଡ଼ିଓ ମସ୍ତ ଏଣ୍ଟରଟେନ୍ ହେବ। ଆଉ ଦେଖ, ଆଜି ଭୟଙ୍କର ଲାଗବ। Oh my God! ନା, ନା, ମୁଁ ୟାର ଯିବି। ଡର ଲାଗୁଛେ ଭାଇ। ଖାଲି ପାଦ ହବ ନା? ଖାଲି ପାଦ। ବଢ଼ିଆ ହେଲାନି ଆଜି ଭିଡ଼ିଓ, ମସ୍ତ ମଜା ହେଲାନି। ବହୁତ ଡର ଲାଗୁଛେ। ଜୟ ମା ମାଣିକେଶ୍ୱରୀ। ନମସ୍କାର। ବୌଦ୍ଧ ଆର୍ କଳାହାଣ୍ଡି ରାଇଡର କପଲ। ଆମର୍ କାମ୍ ହେଲା ଆମେ ରାଇଡ୍ ଯାଏସୁଁ, ବହୁତ ନୂଆ ନୂଆ ଜାଗାକେ ଭାଇମାନକେ ଭେଟସୁଁ, ଯେନେ ସେ ଏରିଆର ଯେନ୍ତା ଆମର୍ କୃଷ୍ଣା ଭାଇ, ଯେନ୍ ଏରିଆ ଗଲେ ସେନର୍ ଲୋକାଲ ଭାଇମାନକେ ଭେଟସୁଁ, ଆଉ ଭାଇଚାରା ବନାସୁଁ, ଆଉ ନୂଆ ନୂଆ ଜାଗାକେ ଏକ୍ସପ୍ଲୋର କରସୁଁ। ତ କୃଷ୍ଣା ଭାଇକେ ଭେଟି କରି ବହୁତ ଖୁସି ଲାଗଲା। ତାଙ୍କେ ମୁଇଁ ଫୋନ୍ ଫାନ୍ ବି କଲି, ଲଜ୍ ଫଜ୍ର ସବୁ ଟିକେ ବ୍ୟବସ୍ଥା କରିଦେଇଥିବ ବୋଲି, ଆଉ କାଫି ସପୋର୍ଟିଭ। ଆମକେ ଦୁଇଟା ମାନେ ଦେଓମାଲି ତାପରେ ତାଲିମାଲି ସବୁ ବୁଲାଲେ, ବହୁତ ବଢ଼ିଆ ଲାଗଲା। ପୁରା କୋରାପୁଟ is ମାନେ ପୁରା ଫୁଲ୍ ଅଫ୍ ନ୍ୟାଚୁରାଲ ବ୍ୟୁଟି ହେ, ବହୁତ ସୁନ୍ଦର ଲାଗଲା। ହଁ, ହେଲେ ଦାଦା, ହେଲେ ଆଡ୍ରେସଟା ଟିକେ ଦେ। ଆଡ୍ରେସଟା ହଉଛେ ଭବାନୀପାଟଣା, କଳାହାଣ୍ଡି ଏନ୍ତା ଭବାନୀପାଟଣା। ଆମେ ଦୁଇ ଲୋକ୍ ଏନ୍ତା ଭବାନୀପାଟଣା ନେଖା ରହିସୁଁ, ଘର ବି ଭବାନୀପାଟଣା ହେ। ମୁଇଁ ଏନ୍ତା ମୋର୍ ଘର ଆଉ ଟିକେ ଭବାନୀପାଟଣାରୁ ଦୂର ହେ, ବଟ୍ ପ୍ରେଜେଣ୍ଟଲି ଆମେ ଭବାନୀପାଟଣା ନେ ହିଁ ରହିସୁଁ ହେ। ହେଲେ ଦାଦା, ନାଁ କହିଲେ କି? ନାଁ ହଉଛେ, ଆମେ କଳାହାଣ୍ଡି ରାଇଡର କପଲ, ମୋର୍ ନାଁ ଜନ୍ମେଜୟ କୁମାର, ମ୍ୟାଡ଼ାମଙ୍କର ନାଁ ପ୍ରିୟଙ୍କା ମହାନନ୍ଦ। We both ଆର୍ ମାନେ କପଲ ହେ। ଆଉର୍ ଆମର୍ ଇନଷ୍ଟା ଆଇଡି ଅଛେ କଳାହାଣ୍ଡି ରାଇଡର କପଲ, ଆଉ ସେଟା ହିଁ ବର୍ତ୍ତମାନ ଚାଲିଛେ ମାନେ ଟ୍ରେଣ୍ଡିଂ ନେ। ୟୁଟ୍ୟୁବରେ ବି ଆସବା, ୟୁଟ୍ୟୁବରେ ଭିଡ଼ିଓ ମାନେ ଏବେ ଟିକେ ହେତେ ନି ଦେବାରେ। ହଁ, ହଁ। ହେଲେ ଦାଦା, ଏଟା କେମିତି ଶିଖିଲ ଏମିତି ରାଇଡ୍ କରିବାଟା? ଷ୍ଟଣ୍ଟ ରାଇଡିଂ ବୋଲେ ବ୍ରଦର, କାଣା କି ଛୋଟ ବେଲୁ ଟିକେ ଇଚ୍ଛା ଥିଲା, ମାନେ ଛୋଟ ବେଲୁ ବାଇକିଂ, ମାନେ ମତେ ଲାଗ୍ସି ମାନେ ପିଲା ମାତ୍ରକେ ବାଇକ୍ ପସନ୍ଦ ଲାଗ୍ବା ଏକା, ମାନେ 99.99 କେତେ ପରସେଣ୍ଟ ମାନେ ଯେତିକି ବି ଅଛେ, ସେ 1%, 0.001% ପିଲାକେ ହୁଏତ ବାଇକ୍ ପସନ୍ଦ ନାଇଁ ଲାଗେ, ବାକି ଏଭ୍ରି ଏନ୍ତା boy has an emotion toward bike। ତ ବାଇକ୍ ସବକେ ଭଲ୍ ଲାଗ୍ସି। ତ ମତେ ଛୋଟ ବେଲୁ ଟିକେ ବାଇକ୍ ପ୍ରତି ଟିକେ ୱିକନେସ୍ ଥିଲା, ଆଗରୁ ଟିକେ ଟିକେ ଶିଖୁଥିଲି, ତାରପରେ ଇ ଜିନିଷ୍କେ ଟିକେ ପ୍ରଫେସନାଲି ଶିଖ୍ମି ବୋଲିକରି ଯେନ୍ ଇଣ୍ଡିଆନେ ଯେନ୍ ଟପ୍ ଲେଭେଲ୍ ଏନ୍ତା ପ୍ରଫେସନାଲ ଷ୍ଟଣ୍ଟ ରାଇଡର ମାନେ ଅଛନ୍, ତାଙ୍କର ଏନ୍ତା ଗାଇଡେନ୍ସ ନେ, ତାଙ୍କର ସୁପରଭିଜନ ନେ ସ୍କିଲ୍ ଶିଖ୍ଲି। ଆର୍ କେବେ ବି ମାନେ ଇତାର ଏନ୍ତା ମାନେ ଯେନ୍ତା ଗୁଟେ ଲୋକ୍ କୁଙ୍ଗଫୁ ଶିଖ୍ସି ନା, ସେ ତାର ସେ ମାର୍କେଟ ନେ ତ ମାର୍ ନି ଲାଗେ ନା, ବୁଝିପାରଲ କି ନି? ତ ସେନ୍ତା ମାନେ ଗୁଟେ ସ୍ପୋର୍ଟସକେ ଡିସିପ୍ଲିନ we ନେ ଆମେ ଏନ୍ତା କେନ୍ତା କରି ଆମର ଏନ୍ତା ପଜିଟିଭ ୱେ ନେ ଲୋକକେ ଦେଖାମା, ଲୋକ୍ ଯେନ୍ତା ତାରିଫ କରବେ। ଆର୍ ଯିମି ମୁଇଁ ମାର୍କେଟ ନେ ସେମିଳିଗୁଡ଼ା ନେ ଟେକି ଦେମି ବୋଲେ ଲୋକ୍ ଖରାପ ନି ଭାବବେ। ତ ସେ ପଜିଟିଭନେସ୍ ଏଖା ମୁଇଁ ମୋର ଏନ୍ତା ସ୍ପୋର୍ଟସ ନେ ରଖ୍ସି। ଯେନେ ବି ଖାଲି ଜାଗା ପାଇସି, ଦେଖି ପାରୁଥିବ ସିଆଡ଼େ ବ୍ୟାରିକେଡ୍ ଅଛେ, ତାପରେ ଇଆଡ଼େ ବି ଏନ୍ତା ବ୍ୟାରିକେଡ୍ ଅଛେ, ଏନ୍ତା ମାନେ କ୍ଲୋଜ୍ ରାସ୍ତା ନେ ନିଜର ସ୍କିଲ୍ ଦେଖାସି। ଆଉ ଯେନେ ଯଦି ପବ୍ଲିକ ମାନେ ଥିବେ ବୋଲେ ବି ସେନେ ସରାଉଣ୍ଡିଂ ନେ କହିଦେସି ଯେ ମୁଇଁ ମୋର୍ ସ୍କିଲ୍ ଦେଖାମି ବୋଲି। ଆଉ ସ୍କିଲ୍ ଦେଖାଲେ ବହୁତ ଖୁସି ହେଇଯାସନ୍। ଇ ସ୍କିଲ୍ କେ ମାନେ ଲଟ୍ସ ଅଫ୍ ଇୟର୍ ଲାଗ୍ସି, ମାନେ ବର୍ଷ 2 ବର୍ଷ ବି ଲାଗି ଯାଏସି। ଇଟା ସବୁ ଟିପ୍ସ ଆରୁ ଟ୍ରିକ୍ସର ଏନ୍ତା ମାନେ ଇଟା କେନ୍ ରକେଟ୍ ସାଇନ୍ସ ନେଇସି, ପ୍ରାକ୍ଟିସ୍ କରବାକେ ପଡ଼ସି, ପ୍ରପର୍ ନଲେଜର ସହିତ ବହୁତ ବଢ଼ିଆ ସେ କରି ହେସି। ଆଉ ଯେନ୍ ମାନେ ଟିକେ ଟିକେ ଜାନସନ୍, ସେମାନେ ମାର୍କେଟ ନେ ଭ୍ରୁମ୍ ଭ୍ରାମ୍ କରି କରି ନାଁ ଟିକେ ଖରାପ କରିଦେସନ୍। ମୁଇଁ ସେନ୍ତା ରାଇଡର ମାନକେ କହେମି ଯେ ମାନେ ପଜିଟିଭଲି ଶିଖ, ପ୍ରପର୍ ନଲେଜର ସହିତ ଶିଖ, ଆଉ ସ୍କିଲ୍ କେ ଇମ୍ପ୍ରୁଭ୍ କର। ହେଲେ ଦାଦା, ଏଟା କେତେ ଦିନ ଲାଗଲା ଶିଖବାକେ? ଇଟା ଆକ୍ଚୁଆଲି ଆମେ, ମୋର୍ କଥା ମୁଇଁ କହେମି ବୋଲେ ମତେ କାଫି ଦିନ ଲାଗଲା, କାଏଁ ଯେ କି ସେ ଟାଇମ୍ ନେ ଟେକ୍ନୋଲୋଜି ହେତେ ଇମ୍ପ୍ରୁଭ୍ ନାଇଁ ଥାଇ। ଆମେ ହିଟି ପଡ଼ି ପୁଡ଼ା କରି ଶିଖଲୁ, ମାନେ ତାପରେ ରାଇଡର ମାନକେ ଭେଟଲି, କେନ୍ତା କରି କରସନ୍, how to ମାନେ ପ୍ରାକ୍ଟିସ୍, ସେ ସ୍କିଲ୍ ମାନେ ତାଙ୍କନୁ ଟ୍ରିକ୍ସ ମାନେ ପଚରାଲି, there after practice କଲି, 6 ମାସ 7 ମାସ ବି ଲାଗଲା। ବଟ୍ ଆଜିକାଲି ନାଇଁ କେଁ, ଆଜିକାଲି ଷ୍ଟଣ୍ଟସ୍ ଏକାଡେମୀ ମାନେ ଅଛେ, ହ୍ୱିଲି ମେସିନ୍ ମାନେ ଅଛେ, ଯେନ୍ଟା ଟେକ୍ନୋଲୋଜି। ଦାଦା। ମାନେ ସେନେ ବାଇକ୍ ସେଟିଂ କରିଦେସନ୍, ଆଉ ଏନ୍ତା ଉଠେଇ କରି ମାନେ ସେନେ ତମର ସେ ବ୍ରେକ୍ କେନ୍ତା କରି ମାରବ, କଣ୍ଟ୍ରୋଲ କେନ୍ତା କରବ, ଏକ୍ସିଲରେସନ୍ କେନ୍ତା କରବ, ବଡି ବାଲାନ୍ସ କେନ୍ତା କରବ, ସେଟା ମାନେ ସବୁ ଅଟୋମେଟିକ୍ ହେଇଯାଏସି। ମାନେ ଆଜି ଡେଟ୍ ନେ ଯଦି ଗୁଟେ ଲୋକ୍ ଶିଖବା ବୋଲେ ହାର୍ଡଲି ମାସେ 1.5 ମାସ ଭିତରେ ହ୍ୱିଲି ମାନେ ଯେନ୍ ଆଗ ଚକା ଉଠେଇ କରି ମାନେ 500 ମିଟର, 600 ମିଟର, କିଲୋମିଟର ନେଇଯିବାଟା ଇଜି ହେଇଯିବା। ଆମେ ଯେନ୍ ଟାଇମ୍ ନେ ଶିଖୁଥିଲି ବହୁତ ଏନ୍ତା ଡିଫିକଲ୍ଟ we ଥିଲା, ସେ ଟାଇମ୍ ନେ ହେତେ ମାନେ ସ୍କୋପ୍ ବି ନାଇଁ ଥାଇ। ଏବେ ବହୁତ, ଏବେ ଯେନ୍ତା ମୁଇଁ ଯଦି ଜାଣିଛେଁ, ମୁଇଁ ଗୁଟେ କାହାକେ ଶିଖାମି ବୋଲେ ତାକେ ଡାଇରେକ୍ଟ ଏନ୍ତା ମାନେ ଜାନଲା ଗୁରୁନ୍ ନେ ଯଦି ଗୁଟେ ଲୋକ୍ ଶିଖବା ବୋଲେ ଗୁଟେ ଜିନିଷଟା ଇଜି ହେସି। ଆଉ ହେଲେ ଏଟା ଟିକେ ମ୍ୟାଡ଼ାମକେ ପଚର। ହେଲେ ଦାଦା, ଏ ବାଇକଟା ଏଟା ମାନେ କେତେ ହେଇଥିବ ଏଟା? ଏଟା ଆକ୍ଚୁଆଲି ମାନେ ପୁରା ନୂଆ ଗାଡ଼ି ଥିଲା, ସେ ଟାଇମ୍ ନେ ଲକ୍ଷେ ଏନ୍ତା 20 କି 30 ହଜାର ଟଙ୍କା ପଡ଼ିଥିଲା, 2016। 130 ଭିତରେ। ହଁ, ହଁ। 130 ଥିଲା, 1,30,000 ଥିଲା। ଆଉ ମାନେ ସେ ଟାଇମ୍ନୁ ଏକା ମୋର୍ ଏନ୍ତା ବାଇକିଂ ପ୍ରତି ୱିକନେସ୍ ଥିଲା, ତ ମୁଇଁ ପ୍ରଫେସନାଲି ପୁରା ମାନେ ଫୁଲ୍ ସେଟଅପ୍, ପୁରା ଷ୍ଟଣ୍ଟ ରାଇଡିଂ ସେଟଅପ୍ କରିଛେଁ। ଆଉ ଯେନ୍ ଆଡ଼େ ବି ରାଇଡ୍ ଗଲେ ପୁରା ସେଫ୍ ରାଇଡ୍କେ ପ୍ରମୋଟ୍ କରସି। ଯେନ୍ତା ମୋର୍ ବ୍ୟାନର୍ ଦେଖିଲେ ତାଲିଆ ମାଲିନେ, ହଁ। ମାନେ ଅଲୱେଜ୍ ୱେର୍ ହେଲମେଟ୍, ଏନ୍ତା ନେଭର୍ ଏନ୍ତା ଡ୍ରିଙ୍କ ଆଣ୍ଡ ଡ୍ରାଇଭ୍, ହେଟା ମାନେ ସବୁ ପ୍ରମୋଟ୍ କରସି। ଆଉ ଷ୍ଟଣ୍ଟସ୍ ଯେହେତୁ ନିଜର୍ ଟ୍ୟାଲେଣ୍ଟ ଏ, ତ ଯେନ୍ ଜାଗାନେ ଭଲ୍ ସେଫ୍ ଏନଭାୟରନମେଣ୍ଟ ପାଏମା, ସେନେ ଏକା ଷ୍ଟଣ୍ଟସ୍ କରସି। ଅଦରୱାଇଜ୍ ରାସ୍ତାଘାଟକେ ନି କରି। ଦେଖ, ସବୁ ପିଲାନେ କିଛି ନା କିଛି ୟୁନିକ୍ କଲା ଥିସି। ହଁ। କିଏ ଡ୍ୟାନ୍ସ କରି ଜାନସି, କିଏ ଗାନା ଗାଇ ଜାନସି, କିଏ ମାନେ ପାହାଡ଼ ପର୍ବତ ଚଢ଼ି ଜାନସି, କିଏ ଯେନ୍ ସେ ଏନ୍ତା ମାନେ ବନି ଜମ୍ପିଂ କରି ଜାନସି, କିଏ ପାରାଚୁଟ୍ ଏନ୍ତା ପାରାଗ୍ଲାଇଡିଂ କରି ଜାନସନ୍, ଯେନ୍ତା କି ସେ ଉପରୁ ହାବାନେ ଉଡ଼ି ପାରସନ୍। ସେନ୍ତା କଲଜା ବି ଥିସି, ବହୁତ ଲୋକ୍ ନି ଡରସନ୍। ତ ଏନ୍ତା ମାନେ ଆଡଭେଞ୍ଚରସ୍ ପର୍ସନାଲିଟି ବହୁତ ଲୋକର୍ ଥିସି। ସେନ୍ତା ସମସ୍ତଙ୍କର ଗୁଟେ ଗୁଟେ ୟୁନିକନେସ୍ ଥିସି। ସେନ୍ତା ମୋର୍ ୱିକନେସ୍ ହେଲା ବାଇକ୍ ଏ। ତ ଇଟାକେ ଏକା ମୋର୍ ସ୍କିଲ୍ ଭାବସି। ଆର୍ ଅନଲାଇନ୍ ନେ ବି ଆଜି ଡେଟ୍ ନେ ମୁଇଁ ମାନେ ଭଲ୍ ମାନେ ଲଭ୍ ଆଣ୍ଡ ସପୋର୍ଟ ମିଲୁଛେ। ସେଥିର୍ କାଜେ ଆଉ ଟିକେ ଏନ୍ତା ମାନେ ସ୍କିଲ୍କେ ଆହୁରି ବଢ଼ିଆ ବଢ଼ିଆ ଷ୍ଟଫ୍ସ ବନଉଛେ, ଯେନ୍ଟା ଫ୍ୟୁଚର୍ ନେ ଅନଲକ୍ କରମି ହେ। ସେଟା କେନ୍ ଏକାଡେମୀ ଯାଇକରି ଆହୁରି ମାନେ ସେନର୍ ସେଟା ଟିକେ ଟପ୍ ଲେଭେଲଟା, ଆହୁରି ନୂଆ ନୂଆ ସ୍କିଲ୍ ଅଛେ। ତ ସେଟା ମାନେ ନି ହେବାର୍ ତାଲ୍, ସେଟା ମାନେ ଫ୍ୟୁଚର୍ ନେ ସେ ଷ୍ଟଫ୍ସ ମାନେ ବି କ୍ଲିୟର୍ କରମି ହେ। ତ ସେ ଟାଙ୍କି ନେ ବସିକରି ବି ମାନେ ସାର୍କିଲ୍ ମାନେ ମାରା ଯାଏସି ହେ। ସେଟା ଆମର୍ ସେ ଷ୍ଟଣ୍ଟ ରାଇଡିଂର ତାର୍ ମାନେ କାଣା ବସନ୍ ଗୁଟେ ଗୁଟେ ସ୍କିଲ୍, ହଁ। ଯେନ୍ତା କି ଆମେ ସାର୍କିଲ୍ ମାରସୁଁ, ଗୁଟେ ଜାଗା ନେ ଗୋଲ୍ ଗୋଲ୍ କିନ୍ଦ୍ରାବାଟା, ହଁ। ଆଗ ଚକା ଟେକି କରି ନେବାଟାକେ ହୁଇଲି ବସନ୍, ପଛ୍ ଚକା ଉଠେଇବାଟାକେ ଷ୍ଟପି ବସନ୍, ଆଉ ଗୁଟେ ଜାଗା ନେ କିନ୍ଦ୍ରାବାଟାକେ ସାର୍କିଲ୍ ବସନ୍। ତ ସାର୍କିଲ୍ ମାନେ ବହୁତ ମାରି ହେସି ହେ। ତ ସେଟା କାଣା କରାହେସି କି ଯେନ୍ ଟାଙ୍କିକେ ଗ୍ୟାସ୍ ନେ ମାନେ ଫାର୍ଷ୍ଟ କଟିଂ କରି ଦିଆହେସି। ହଁ। ତାରପରେ ସେଟାକେ ମାନେ ଫ୍ଲାଟ୍ କରି କରି ସେ ଯେନ୍ ପେଟ୍ରୋଲ ଲଗାବା, ହେ ପେଟ୍ରୋଲ ବାଲା ଯେନ୍ କି ଅଛେ, ହେଟା ଫିଟିଂ କରି କରି ତାରପରେ ଗ୍ୟାସ୍ ୱେଲ୍ଡିଂ କରି କରି ପୁଟି ଫୁଟି ଦେଇ କରି ମସ୍ତ ଫିନିସିଂ କରି କରି ଫେର୍ ତାର ଉପରେ ମସ୍ତ କରି ପେଣ୍ଟିଂ କରାଯାଏସି। ଏନ୍ତା ୟୁଟ୍ୟୁବ୍ ନେ ହଉ କି ଗୁଗଲ୍ ନେ ଷ୍ଟଣ୍ଟ ରାଇଡିଂ ବୋଲି ଦେଖବ ବୋଲେ ଫରେନର୍ ମାନଙ୍କର ବାଇକ୍ ମାନେ ଥିସି ପୁରା ଷ୍ଟଣ୍ଟ ରାଇଡିଂ ସେଟଅପ୍ ନେ। ତ ଇଟା ତାର କପି ଏ, ମାନେ ଲାଇଟ୍ ଏ। ସେଟା ଯଦି ପ୍ରୋ ବୋଲେ ଇଟା ଲାଇଟ୍ ଏ। ଯେନ୍ତା ମୋବାଇଲ ମାନେ ପ୍ରୋ ନାଇଁ ଥିସି କେ, ଆଉ ଗୁଟେ ଲାଇଟ୍ ଥିସି, ଇଟା ଲାଇଟ୍ ଏ। ତ ସେଟା ମାନେ ସେମାନେ ତ ବହୁତ କଷ୍ଟଲି ବାଇକ୍ ଆଉ ଏନ୍ତା ମାନେ ସୁପର ବାଇକ୍ ମାନକେ କରସନ୍ ହେ। ବଟ୍ ଇଣ୍ଡିଆ ନେ ପଲସର, ଆପାଚି, ଲାଇକ୍ ଦେନ୍ କେଟିଏମ୍ ଅଛେ, ଏନ୍ତା ୟାମାର ଯେନ୍ ଏମଟି ଅଛେ, ହେଟା ମାନକେ କରସନ୍, ହେଟା ବି ପାୱାରଫୁଲ୍ ଗାଡ଼ି ମାନେ। ବଟ୍ ଏନ୍ତା ଫ୍ୟୁଚର୍ ନେ ଯେତେବେଲେ ଇଣ୍ଡିଆ ଇଟା ଲିଗାଲ୍ ସ୍ପୋର୍ଟସ୍ ହେବା, ଏବେ କାଣା କି ଷ୍ଟଣ୍ଟ ରାଇଡିଂଟା ରେକଗ୍ନାଇଜ୍ ଏନ୍ତା ଏଜ୍ ଏ ଗଭର୍ନମେଣ୍ଟ, ଯେନ୍ତା ଆମର୍ ଯେନ୍ତା ମାନେ ଏଥଲେଟ୍ ହିସାବେ ନାଇଁ ଯାଏସି କେ, ଯେନ୍ତା କି କ୍ରିକେଟ୍ ଖେଲୁଛନ୍, ମାନେ ତାର୍ କାଜି ବହୁତ ସ୍କୋପ୍ ଅଛେ, ସେନ୍ତା ଷ୍ଟଣ୍ଟ ରାଇଡିଂ କାଜି କିଛି ସ୍କୋପ୍ ନାଇଁ ନେ। ନିଜର୍ ସ୍କିଲ୍ ବଢ଼ାବ, ପଜିଟିଭ୍ we ନେ ନିଜର୍ ଏନ୍ତା ଟ୍ୟାଲେଣ୍ଟ ଦେଖାବ। ଯେନ୍ତା ଲୋକ୍ ସେ କିଏ ଚାକୁ ସହିତ ବି ଖେଲି କରି ଗୁଟେ ମାନେ ଖେଲ୍ ଦେଖି କରି ନାଁ କମଉଛନ୍, କିଏ ଗୁଟେ ରାଇଡର କପଲ୍, ବୋଥ୍ ଆର୍ ମାନେ ୱାଇଫ୍ ହଜବେଣ୍ଡ ଏ। ଆଜ୍ଞା। ତ ଯେହେତୁ ଆଇଡିଟା ଆମର୍ କଳାହାଣ୍ଡି ଆର୍ କଳାହାଣ୍ଡିନୁ ବିଲଙ୍ଗସ୍ କରୁଛୁଁ, ତ ମାନେ ଯେନ୍ ଆଡ଼େ ବି ରାଇଡ୍ ଗଲେ ସେଫ୍ ରାଇଡ୍କେ ପ୍ରମୋଟ୍ କରସୁଁ। ଆଉ ସ୍କିଲ୍ ରାଇଡର ମାନେ ସ୍କିଲ୍ କାଣା ଅଛି ଗୋଟେ ରାଇଡର ମାନେ ଷ୍ଟଣ୍ଟସ୍ ନି କରୁ, ସେଟା ମତଲବ ନାଇଁ ନା ଷ୍ଟଣ୍ଟସ୍ କରବା ବୋଲି, ବଟ୍ ରାଇଡର have ଏନ୍ତା କିଛି ସ୍କିଲ୍ ଥିବାର କଥା, ଯେନ୍ତା କି I will never forget, ନାଇଁ କେଁ? ଓକେ। ଦାଦା ହେଲେ ସବୁ ଲୋକ୍ ଟ୍ରାଭେଲର ଦେସନ୍, ମାନେ ଟ୍ରାଭେଲର ବ୍ଲଗର୍ସ ଏନ୍ତି ଦେସନ୍। ହଁ। ତ କିଛି ୟୁନିକନେସ୍ ଦେମୁ ବୋଲି ରାଇଡର କପଲ୍ ଦଉଥିଲୁ। ତାପରେ why not we represent our ଏନ୍ତା ଡିଷ୍ଟ୍ରିକ୍ଟ ବୋଲି ଭାବଲୁ। ତାପରେ କଳାହାଣ୍ଡିର ନାଁକେ ୟୁଜ୍ କରୁଁ। ଆର୍ ଆମେ ତ କିଛି ନେଗେଟିଭିଟି କରବାର୍ ନିନ, ଆମକେ ପଜିଟିଭଲି ନାଁକେ ବଢ଼ାବାର ଅଛେ ତ। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଆଜିର ଭିଡିଓ ମସ୍ତ ମଜା ଲାଗଲାନି ମକେ ଆଜି ଭିଡିଓ ବନାଇବାକେ, କାହିଁକିନା ମୁଇଁ ଗାଡ଼ି ଯେନ୍ତିକି ଟେକିକିନା, ଗୋଟେ ଚକା ଟେକିକିନା ଚଲାଇବାଟା ଆଜି ମୁଇଁ ସାମ୍ନା ସାମ୍ନି ଦେଖିଲି, ମତେ ବହୁତ ଖୁସି ଲାଗଲାନି। ନହେଲେ ମୁଇଁ ଟିଭି ଲଗେ, ଇନଷ୍ଟାଗ୍ରାମରେ, ଫେସବୁକ୍ରେ ଦେଖତି ରହିଲି କେନ୍ତି ଗାଡ଼ି ଟେକବାଟା, ଟେକିକିନା ଚଲାଇବେ, ଗୋଟେ ଚକା ଟେକିକିନା କେନ୍ତି ଚଲାଇବାଟା ତୁମକେ ଆଜି ଦେଖାଇବି ସାମ୍ନା ସାମ୍ନି, ବହୁତ ମଜା ଲାଗ୍ସି। ଆଜି ତ ମୁଇଁ ବାହାରି ଆଇଲି ଆଜି ଆମର ସିମଲିଗୁଡ଼ା, ଯେନ୍ଟା କି ଭାରତମାଲା ରାସ୍ତା ଲଗେ। ଆରି ମସ୍ତ ଟେକଲାନି, ଗୋଟେ ଚକା ଟେକିକିନା ବାଇକ୍ ଚଲାଇବାଟା ତୁମକେ ଦେଖାଇବି, ଯେନ୍ଟା କି ଆମର ଭାଇନା ମାନେ କଳାହାଣ୍ଡିଆ ରାଇଡର ମାନେ ଆସୁଛନ୍ତି, ତୁମକେ ଦେଖାଇବି କେନ୍ତି ମସ୍ତ ମଜା ଟେକୁଛନ୍ତି। ତାପରେ ଆଜି ତ ମୁଇଁ ବାହାରି ଆସିଛି, ଦେଖି ପାରଲାନି ଏଇଟା ଭାରତମାଲା ରାସ୍ତା। ତାପରେ ଆଜିର ଭିଡିଓ ମସ୍ତ ଇଣ୍ଟରେଷ୍ଟିଂ ହେବ। ଆଉ ମସ୍ତ ଏବେ ବି ପାଖାପାଖି 5ଟା ହୋଇଗଲାଣି, ଏବେ ସନ୍ଧ୍ୟା ହେଇଯିବ ଏବେ। ଏବେ ଟିକେ ସକାଳଠୁ କିଛି ଖାଇନାହାନ୍ତି। ଏବେ ଦେଓମାଲି ଆଉ ପୁଞ୍ଜିସିଲ୍ ଆଉ ତାଲାମାଲି ଯାଇଥିଲେ ଆମର ଦାଦାମାନେ, ଆମର କଳାହାଣ୍ଡିଆ ରାଇଡର ଦାଦାମାନେ। ଏବେ ଟିକେ ଦେଖାଇଦେବେ ତାଙ୍କର କେମିତି ବାଇକ୍ ଚଲାଇବାଟା, ସେଟା ତମକୁ ଦେଖାଇବି ଏ ଭିଡିଓ ମାଧ୍ୟମରେ। ଭିଡିଓ ଯଦି ଭଲ ଲାଗଲା ଲାଇକ୍ କରା, କମେଣ୍ଟ କରା, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରା ଭୁଲା ନାଇଁ, ତମକୁ ଦେଖାଇବି। अभी मजा आएगा ना। ବସ, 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 ବସ। ହ୍ୟାଲୋ ଆଜ୍ଞା, ପଇସା ହେଲା ନା? ଓକେ, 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 ରେଡ଼ି ତ? ଓକେ। ଆମେ ବାଃ, ରିଏଲି ମଜା ଭାଇ। ଭାଇ, ଏ ଭାଇ, ବଢ଼ିଆ ହଉଛେ। ବହୁତ ଖତରନାକ ମସ୍ତ ମଜା ଆଇଲାନି, ଦେଖଲାସ୍ ନି। ଗୋଟେ ଚକା ଲଗେ ବାଇକ୍ ଚାଲଲାନି। ଦେଖି ପାରଲାସ୍ ନି, ଆମର ଭାଇନା ମାନେ ସବୁ ଅଛନ୍, ୟୁଟ୍ୟୁବ ବାଲା ମନ୍। ଆଲେ, ବସ୍ ହେଲେ। ଭାଇ, ଏନ୍ତି। ନା, ନାଇଁ, ତୁଇ ଏନ୍ତି କର, ଏନ୍ତି କର, ଏନ୍ତି କର। ସୋ ଗାଇଜ୍, ଦେଖି ପାରଲାସ୍ ନି, ଆଜି ମସ୍ତ ମଜା ଲାଗଲା ଭିଡିଓ, ଦେଖି ପାରଲାସ୍ ନି। ତ ଏବେ ମୁଁ ଯିବି। ଫାଣ୍ଟାଷ୍ଟିକ୍, ଆଜିର ଭିଡିଓ ଫାଣ୍ଟାଷ୍ଟିକ୍ ଲାଗଲା। ମସ୍ତ ମଜା ଲାଗୁଛି ଆଜିର ଭିଡିଓ। ଓକେ, ତ ଏବେ ମୁଁ ଯାଉଛି, ଏବେ ମୁଁ ଯିବି, ହେଲା, ପଛରେ ଯାଇ ବସିବି ଆଉ ଧରିଥିବି। ଡର ଲାଗୁନାହିଁ ତ? ହଟ୍, ଏ ଯାଇଥିଲା, ଏ ଯାଇଥିଲା। I card ଆଣ, I card ଆଣ। ଏ ଯାଇଥିଲା, ଏ ଯାଇଥିଲା, ହେଲା। ମୁଁ ଯାଇଥିଲି। ସୋ ଗାଇଜ୍, ଦେଖି ପାରଲାସ୍ ନି, ଏପଟେ। ଏ ଭାଇ, ଏ ଭାଇ, କେତେ ଦୂର? ବହୁତ ମଜା ଲାଗଲା ଆଜିର ଭିଡିଓ। ହେଲା, ମୁଁ ଫାର୍ଷ୍ଟ ଟାଇମ୍ ହେଲା, ରେଡି ହଉଛି ହେଲା। ଆଲେ ସାର୍। ଦେଖି ପାରଲାସ୍ ନି, ତମକୁ ଦେଖାଇବି। ଓ ଭାଇ ରେ। ଦାଦା, ବଇବି। ହଁ। କେନେ ଗଲା ଆମର ବସ୍? ହଁ, ଏ ବାଟେ, ଏ ବାଟେ, ଏ ବାଟେ, ଏ ବାଟେ, ଦେଖ ମୋବାଇଲ। ଦେଖ, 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 ଦେଖ। ପ୍ଲେନ୍ ଅଛି ବୋଧେ। ହଁ? ପ୍ଲେନ୍ ଅଛି। ହାଇ ସାଙ୍ଗମାନେ, ଦେଖି ପାରଲାସ୍ ନି, ଆଜିର ଭିଡିଓ ମସ୍ତ ମଜାଦାର ହୋଇଛି। ଆରି ଭାଇନା ମସ୍ତ ଚଲାଇଲାନି, ଦେଖା ଚକା ଠିକ୍ କରି। ବହୁତ ଭଲ ଲାଗେ। ଆପଣମାନଙ୍କୁ କେମିତି ଲାଗୁଛି? ବହୁତ ଖୁସି। ବହୁତ ଖୁସି। ଚାଲ, ଚାଲ, ଦେଖିବା, ଚାଲ। ସୋ ଗାଇଜ୍, ଦେଖି ପାରଲାସ୍, ମସ୍ତ ମଜା ଆଇଲାନି ଆଜିର ଭିଡିଓ। ଆଜିର ଭିଡିଓ ମସ୍ତ ମଜା ଆଇଲାନି। ମୁଇଁ ବାହାରି ଆସିଛି ଆଜି ସିମିଳିଗୁଡ଼ା, ଯୋଉଟା କି ଆମର ଭାରତମାଲା ରାସ୍ତା। ଆଜି ଭିଡିଓ ମସ୍ତ ମଜା ଆଇଲାନି, ଦେଖଲାସ୍ ନି ଏପଟେ। ପହଞ୍ଚିଗଲି କି? ଆପଣ 25 ପାଇଁ କହୁଥିଲେ, 24 ପାଇଁ କହୁଥିଲେ? 24 ପାଇଁ କହୁଥିଲେ କି? ଆପଣ ହ୍ୱାଟ୍ସଆପ୍ ନମ୍ବର ଦେଇଦେବି, କଥା ହେଇଯିବେ। ଲାଇକ୍ କର, ଫଲୋ କର, ଚ୍ୟାନେଲ ଟିକେ ସବସ୍କ୍ରାଇବ କର। ଲାଇକ୍ କର, ଫଲୋ କର ଚ୍ୟାନେଲକୁ ଟିକେ। ଆଜି ବହୁତ ମଜାଦାର ଭିଡିଓ ହେଲାନି ଆଜି, ଆମର ୟୁଟ୍ୟୁବ ଲଗାଇବ ଏଟା। ବହୁତ ମଜା, ଇଣ୍ଟରେଷ୍ଟିଂ। ସୋ ଗାଇଜ୍, ଆମର ଟ୍ରାଭେଲ କୃଷ୍ଣା ଭାଇନା ଆଜି ଚଗିକିନା ଆଜି ଗାଡ଼ି ରଖୁଛନ୍ତି, ମସ୍ତ ମଜା ହବ। ଆମର ଟ୍ରାଭେଲ କୃଷ୍ଣା ଭାଇ। ଏ, ଆମର ଟ୍ରାଭେଲ କୃଷ୍ଣା ଭାଇନା ଦେଖ। ବାହ, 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 ବାହ। ବହୁତ ମଜା ଆଜିର ଭିଡିଓ, ବହୁତ ମଜା, ବହୁତ ମଜା, ବହୁତ ମଜା। ଦେଖ, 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 ଆଜି ତମକୁ ଦେଖାଇବି ଆମର ଭାରତମାଲା ରାସ୍ତା ଲଗେ କେନ୍ତି ଚାଲଲା ଅଛି ଆଜି। ପୁରା ଡ୍ୟାନ୍ସ, ପୁରା ସରସ ଚାଲୁଛି। ନେକ୍ସଟ ଲେଭେଲ ଭାଇ। ଦେଖ ଭାଇ, କିଏ ନଥିଲେ ଏଠି ପଳେଇ ଆଇଲେ ଭାଇ ଲୋକମାନଙ୍କୁ। ଲାଇକ୍ କର, ଫଲୋ କର, ଦେଖ ଆଜି ମସ୍ତ ହେଲାନି ଆଜିର ଭିଡ଼ିଓ। ଆଉ କଣ ନାଇଁ ଭାଇ, ଲାଇକ୍ ଗୋଟେ ହଉ, ହେବାର ଅଛି। ଫଲୋ ଗୋଟେ ହଉ। ଫଲୋ ଗୋଟେ ହେବାର ଅଛି। ଦେଖ, ଦେଖ, ଆଜିର ଭିଡ଼ିଓ ମସ୍ତ ମଜାଦାର, ଇଣ୍ଟରେଷ୍ଟିଂ ହେବ। ଆଜି ବହୁତ ମଜା ଲାଗଲାନି ଆମର ଭିଡ଼ିଓ ଦେଖିକରି, ବହୁତ ମଜା। ଏବେ ଦେଖ, ସାମ୍ନା ସାମ୍ନି ମୁଁ ଦେଖାଇବି, ଆଜିର ଭିଡ଼ିଓ ମସ୍ତ ମଜାଦାର ହୋଇସି। ଯେନ୍ତିକି ବାଇକ୍, ଯେନ୍ତିକି ଗୋଟେ ଚକାରେ କେମିତି ଚଲାଇଲାନି ତୁମକୁ ଦେଖାଇବି, ତୁମକେ ମସ୍ତ ମଜାଦାର ହୋଇସି। ଆଜି ଲୋକମାନେ ବେଶୀ ଅଛନ୍। ଦେଖ, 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 ଲାଇକ୍ କର, ଫଲୋ କର। ଲାଇକ୍ କର, ଫଲୋ କର, ଲାଇକ୍ କର, ଫଲୋ କର। କେମିତି ଲାଗଲା କମେଣ୍ଟରେ କୁହନ୍ତୁ। ଲାଇକ୍ କର, ଫଲୋ କର, କମେଣ୍ଟରେ କୁହନ୍ତୁ କେମିତି ଲାଗଲା। ବହୁତ କମେଣ୍ଟ କର। ଆଜିର ଭିଡ଼ିଓ ମସ୍ତ ମଜାଦାର ହେଲା ତୁମକୁ। କି ମଜାଦାର, ମିଛ କହ ନାଇଁ। ଦେଖା ନାଇଁ, ନାଇଁ। କୋରାପୁଟରେ ଫାର୍ଷ୍ଟ ଟାଇମ୍ ଏମିତି ରାଇଡର ଆସୁଛନ୍ତି ହେଲା। ଭଲ ଲାଗିଲା। ଧନ୍ୟବାଦ। ଭଲ ଲାଗିଥିଲା। ଯିବା, ଯିବା। ବିଶ୍ୱାସ ଦେଖୁଛନ୍ତି ତ, ଫଲୋ କରନ୍ତୁ ହେଲା। ଏବେ ଫଲୋ କର। ଏବେ ଫଲୋ କର। ଓକେ। ଏଟା ସାର୍କେଲ, ହଁ। ସେମିତି କେମିତି ହବ? ଏମିତି କେମିତି ହବ? ଦେଖ ଭାଇ, ଦେଖ। ଦେଖ ହେଲା। ଦେଖ ଭାଇ, ଆମର କଳାହାଣ୍ଡିର ରାଇଡର ଆସୁଛନ୍ତି ଆଜି ବାଇକରେ, ମସ୍ତ ମଜା ଲାଗୁଛି ଦେଖ। ଆଉ ଫଲୋ କରିଦବ ଆଉ। ଦେଖ, ବହୁତ ବହୁତ ମଜା ଲାଗଲାନି, ବାରି ହେଲାନି ଦେଖ। ଦେଖିପାରିଲ ଭାଇ, ଆମର କଳାହାଣ୍ଡି ରାଇଡର, ଯୋଉଟା କି ବାଇକ୍ ରାଇଡର। ଯଦି ଆପଣମାନେ ଯଦି ଫୁଲ୍ ଭିଡ଼ିଓ ଦେଖିବାକୁ ଚାହୁଁଛନ୍ତି, ଟ୍ରାଭେଲ କୃଷ୍ଣ ୟୁଟ୍ୟୁବ୍ ଚ୍ୟାନେଲ୍ ଯାଆନ୍ତୁ, ପୁରା ତାଙ୍କର ଫୁଲ୍ ଡିଟେଲ୍ସ ଦେଇଛନ୍ତି, ପୁରା ଷ୍ଟୋରି। ଦେଖିପାରିଲ ଆମର କଳାହାଣ୍ଡିଆ ରାଇଡର କେମିତି ବାଇକରେ କେମିତି ଗୋଟେ ଚକାରେ କେମିତି ମାରୁଛନ୍ତି ଦେଖ, ବହୁତ ମଜା। ଆଜି ମୁଁ ସାମ୍ନା ସାମ୍ନି ତୁମକୁ ଦେଖାଇବି। ଏକ୍ଜାକ୍ଟ ଇଏଟା ଫିଲ୍ ଆସୁଛି। ଆସ, ଆସ। ବେଶୀ ଜୋର ନାଇଁ, ହେଲା, ଓକେ। ଓକେ, ଚାଲ। ପୁରା ନର୍ମାଲ, ପୁରା ବିନ୍ଦାସ, ରିଲାକ୍ସ। ରିଲାକ୍ସ, ମୁଁ ପୁରା ଜବର କନଫିଡେନ୍ସ ମୋ ପାଖରେ ରଖିଥାଅ। ଦେଖ, ବହୁତ ମଜା ହେବ, ବହୁତ ମଜା ହେବ। Ready, one, two, three, start. Ready, one, two, three, start. ଧ୍ୟାନ ବାହାର ନାଇଁ। ଓ ଭାଇ। ଗୋଡ଼ ଖୋଲିବୁ ନାଇଁ କି ହାତ ଛାଡ଼ିବୁ। ଓକେ। ଖୋଲିବୁ ନାଇଁ, ହେଲା। ବହୁତ ମଜା ଆଜିର ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଗେ, ଲାଇକ୍ କର, କମେଣ୍ଟ କର, ଚ୍ୟାନେଲ୍ ଟି ସବସ୍କ୍ରାଇବ୍ କର। ଆଜି ବହୁତ ମଜା ଆଇଲାନି ଆଜିର ଭିଡ଼ିଓ। ଦେଖି ପାରଲ। ହାତ ଛାଡ଼ି ଦେଇଛି। हम बोले क्या, डर से आगे ऑलरेडी जा चुके हैं। अरे तो भाई रे। डर हर बार हाथ छाଡ଼ି ଦେଇଛି ତ, ବାପ ରେ। ଆରେ କହିଲେ ହାତ ଛାଡ଼ି ଦିଅ ବୋଲି ଗୋଟେ। ଆଉ ପାରିହବ ନାଇଁ ଆଉ। ଆଉ ପାରିହବ ନାଇଁ। ଆଉ ହବ ନାଇଁ। ଆଉ ହବ ନାଇଁ। ଓ ଭାଇ। ଚାଲ ଭାଇ। ବହୁତ ଖୁସି ଲାଗଲା। ଭଲ ଲାଗିଲେ ଲାଇକ୍, କମେଣ୍ଟ, ସେୟାର। ଫାଷ୍ଟ ତ ବହୁତ ଜୋର ଲାଗଲା, କିନ୍ତୁ ପରେ ବହୁତ ମଜା ଲାଗଲା। ହାତ ଛାଡ଼ିଦେଲେ। ଦେଖିବା ପାଇଁ। ଓକେ ଭାଇ। କେତେ ତାହେଲେ ହଲୋ ପଲାନି କାଇ। ହଁ, ହଁ, ତ ଇଆଡ଼େ ଦେଓମାଲି, ତାଲିମାଲି ସବୁ ବୁଲି ଦେଇଛୁ। ଟିକେ କାଲିଠାରୁ ରାଇଡ୍ ବେଶୀ ହେଇଗଲାଣି। ଆଉ ଯେତିକି ବି ପୁଲ୍ କରଲେ ବୋଇଲେ ହାତରୁ ପୁଲ୍ କରଲେ, ଏଇଟା ତ ପୁରା ଶିର ଝିକି ଦଉଥିବ। ହଁ।